ହାଏ ଦୋସ୍ତ ମାନେ, କେନ୍ତା ଅଛନ୍? ମୁଇଁ ଶାନ୍ତନୁ ଆପଣମାନକୁ ନମ୍ବର 1 ଟେକ୍ ଗୁରୁ ଚ୍ୟାନେଲରେ ଫେର୍ ଘାଏ ସ୍ୱାଗତ କରୁଛେଁ। ଦୋସ୍ତ ମାନେ, ମୁଇଁ ଆପଣମାନକର୍ ଲାଗି ଆଜିକା ନେଇକରି ଆସିଛେଁ ଟ୍ରାଙ୍ଗଲ୍ କାଉଣ୍ଟିଂ। ତ୍ରିଭୁଜ ଗୁଟେ ବାକ୍ସଟେ ଦେଇଥିବା ଆଉ ତ୍ରିଭୁଜ ମାନେ ବନିଥିବା ଆର୍ କେତେଟା ତ୍ରିଭୁଜ ଅଛେ ବୋଲିକରି ଆମକୁ ଗଣ ବୋଲିକରି କହିଥିବା। ତ ସେ ଟାଇପ୍‌ର ଟ୍ରିକି କ୍ୱେଶ୍ଚନ୍ ଆପଣମାନକର୍ ଲାଗି ମୁଇଁ ନେଇକରି ଆସିଛେଁ। ତ ଦୋସ୍ତ ମାନେ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ଚ୍ୟାନେଲ୍‌କେ ଆମର ଆଗକେ ଆଗକେ ବଢ଼ାବେ ଦୋସ୍ତ ମାନେ। ଯଦି ଆପଣ ଆଗରୁ ମୁଇଁ ଯେନ୍ ଭିଡ଼ିଓ ମାନେ ବନେଇଛେ ଯଦି ନାଇଁ ଦେଖି, ଟିପ୍ସ ଆଉ ଟ୍ରିକ୍ସର, ରିଜନିଂ ଟିପ୍ସ ଆଉ ମ୍ୟାଥ୍ ସର୍ଟ ଟ୍ରିକ୍ସ ବୋଲିକରି ସର୍ଚ୍ଚ ଦେଖି ପକାବେ, ଆମର ପ୍ଲେଲିଷ୍ଟରେ ସବୁ ଜିନିଷ୍ ଆଭେଲେବୁଲ୍ ଅଛେ। ତ ଦୋସ୍ତ ମାନେ, ଆପଣ ଯଦି ନୂଆ ୟୁଟ୍ୟୁବର ଅନ୍ ବେଲେ ବି ଆପଣମାନକର୍ ଲାଗି ମୁଇଁ ବହୁତ କିଛି ମୋର୍ ପ୍ଲେଲିଷ୍ଟରେ ରଖିଛେ ଦୋସ୍ତ ମାନେ। ତ ପ୍ଲେଲିଷ୍ଟକେ ଯାଇକରି ଦୋସ୍ତ ମାନେ ସବୁ ପ୍ରକାର ଚେକ୍ କରିପାରବେ। ତ ବିନା ଦେରି କରି ଚାଲୁନ୍ ଶୁରୁ କର୍ମା ଦୋସ୍ତ ମାନେ, ତ୍ରିଭୁଜ କେନ୍ତା କରି ଗଣମା ଆଉ ବହୁତ ଆସାନୀ ଆଉ ଅଥେଣ୍ଟିକ୍ ଟ୍ରିକ୍ ବତାମି, ଯାହାର ମଦତରେ ଆପଣ ପଡ଼ାକ କରି କେନ୍ସି ବି ଜବ୍, ଗଭର୍ନମେଣ୍ଟ ଜବ୍‌ର ଏକ୍ଜାମ୍‌ରେ ଯଦି ଏନ୍ତା କ୍ୱେଶ୍ଚନ୍ ଆଲା ବେଲେ ଆପଣ 10 ସେକେଣ୍ଡ ଭିତରେ ଆରାମରେ ସଲ୍ଭ କରିଦେବେ ଦୋସ୍ତ ମାନେ। ତ ଦେଖି ପକଉନ୍, ପହଲା କ୍ୱେଶ୍ଚନ୍ ଅଛେ, 1 ନମ୍ବର କ୍ୱେଶ୍ଚନ୍ ଅଛେ, ମୁଇଁ ଗୁଟେ ବନେଇ ଦେଇଛେ ଆପଣଙ୍କର ଲାଗି। ଆଉ ଇ ଟାଇପ୍ସର ଦେଇଥିବା ଆଉ ଏନେ କହିଥିବା କେତେଟା ଟ୍ରାଙ୍ଗଲ୍ ଅଛେ କାଉଣ୍ଟିଂ କର ଆଉ ଲେଖ ବୋଲିକରି କହିଥିବା ଦୋସ୍ତ ମାନେ। ଠିକ୍ ଅଛେ ଦୋସ୍ତ ମାନେ, ତ ଆମକୁ ଗଣବାର୍‌କେ ପଡ଼ସି, 1, 2, 3, 4 କରି ଗଣଲେ ଆମକୁ ବହୁତ ଟାଇମ୍ ୱେଷ୍ଟ ହେସି। ତ ଆମେ ତାର ଗୁଟେ ମୁଇଁ ଟିପ୍ସଟେ ବତାମି ଯେ ଆରାମସେ ଆପଣ ଇଥି ଗନି ପାରବେ। ତ ଦୋସ୍ତ ମାନେ, କିଛି କରବାର ନାଇନ, ଆପଣ ଯେନୁ ବି ଷ୍ଟାର୍ଟ କରିକରି ଆମେ ଲେଖିଦେମା କେତେଟା ଅଛେ ଯେ। ଫାର୍ଷ୍ଟ ଇଟା ଦେଖିଦେମା, 1, 2, 3, 4, 5, 6, 7 ଆଉ 8। ଆପଣ ଯେନୁ ବି ଷ୍ଟାର୍ଟ କଲେ ଇଟା ଆଠଟା ହିଁ ହେବା ଦୋସ୍ତ ମାନେ। ତ କାଣା କରବା ଅଛି ଦୋସ୍ତ ମାନେ? କିଛି ନାଇଁ କରବାର ନାଇନ, ଯେତ୍କିଟା ଥିବା ଆପଣଙ୍କୁ ଏନ୍ତା ଗନି ଦେବାର ଅଛି। ଦେଖି ପକଉନ୍, ଇ ଟାଇପ୍‌ର ହିଁ କ୍ୱେଶ୍ଚନ୍ ଲାଗି ଇଟା ମାନେ ଇ ଟ୍ରିକ୍‌ଟା କାମ ଦେବା। 1, 2, 3, 4, 5, 6, 7, 8ଟା, ଇଟା ଆପଣଙ୍କୁ ମୁଇଁ ଜାନବେ ବୋଲି ଲେଖି ପକଉଛେ, ନହେଲେ ଆପଣ ଆରାମସେ ଫଟାକ ସେ ବି ଦେଖିକରି ବି ଗନି ପକାବେ। ତ 8 ହେଲା ଦୋସ୍ତ ମାନେ, 8। କିଛି କରବାର ନାଇନ ଦୋସ୍ତ, ଇଟାକେ 2 ସାଙ୍ଗେ ଗୁଣନ କରିଦେମା ଦୋସ୍ତ ମାନେ। ଠିକ୍ ଅଛେ ଦୋସ୍ତ ମାନେ, 2 ସାଙ୍ଗେ ଗୁଣନ କରିଦେମା। ତ 8 ଗୁଣନ 2, 8 ଦୁଣେ କେତେ ଦୋସ୍ତ ମାନେ? 16। ତ ଆମର ଆନ୍ସର୍ ଦୋସ୍ତ ମାନେ ଇଟା ହିଁ ହେ। ଆଉ କିଛି ବଢ଼ାବାର୍‌କେ ଆମକୁ ନାଇଁ ପଡ଼େ, ଇଟା ହିଁ। ଆଉ ଏଇନେ କେତେଟା ଅଛେ ଟ୍ରାଙ୍ଗଲ୍, ତ୍ରିଭୁଜ କେତେଟା ଅଛେ ଦୋସ୍ତ ମାନେ? 16ଟା ଅଛେ। ତ ବିନା ଡେରି କରି ଚାଲୁନ୍ ଦୋସ୍ତ ମାନେ ପଲେଇ ଯିମା ଆମର 2 ନମ୍ବରକେ ଦୋସ୍ତ ମାନେ। ଚାଲୁନ୍ ପଲେଇ ଯିମା। ଆଉ ଗୁଟେ ମୁଇଁ ନମ୍ବରଟେ ଆପଣ ଭଲସେ ବୁଝିପାରବେ ବୋଲି ଆପଣ ମାନେ ଆଉ ଗୁଟେ ନମ୍ବରଟେ ମୁଇଁ ବନେଇକି ରଖିଛେ। ତ ଏଇଟାରେ ଦେଖି ପକାମା, ଏଇଟା ଆରାମସେ 1, 2, 3, 4 କରି ଆପଣ ଗଣଲେ ଚଲବା, ମୁଇଁ ବୁଝିପାରବେ ବୋଲି ମୁଇଁ ଲେଖି ଦଉଛେ 1, 2, 3, 4। ତ ଦୋସ୍ତ ମାନେ, 1, 2, 3, 4 ହେଲା, 4। ନେକ୍ସଟ ପ୍ରୋସେସ୍ କାଣା ବୋଲିଥିଲି? ତାର ଆଗ ମାନେ 2 ସାଙ୍ଗେ ଆମକୁ ଇଟାକେ ଗୁଣନ କରିଦେବାର ଅଛି। ତ 4 ଦୁଣେ 8। ତ ଏନେ କେତେଟା ଟ୍ରାଙ୍ଗଲ୍ ଅଛେ, କେତେଟା ତ୍ରିଭୁଜ ଅଛେ ଦୋସ୍ତ ମାନେ? ଆଠଟା। ଇତାର ଆନ୍ସର୍ ଦୋସ୍ତ ମାନେ 8 ହେ। ତ ଦୋସ୍ତ ମାନେ, 3 ନମ୍ବରକେ ଆମେ ପଲେଇ ଆସୁଁ ଦୋସ୍ତ ମାନେ। ଦେଖି ପକଉନ୍ 3 ନମ୍ବରଟା ଦୋସ୍ତ ମାନେ, ଇ ଟାଇପ୍‌ର ଆପଣମାନକୁ ଗୁଟେ ସେପ୍‌ଟେ ଦେଇଥିବା ଆର୍ ପଚରିଥିବା ଦୋସ୍ତ ମାନେ, ଇନେ କେତେଟା ଆମର ତ୍ରିଭୁଜ ଅଛେ, କେତେଟା ଟ୍ରାଙ୍ଗଲ୍ ଅଛେ ବୋଲି ପଚରିଥିବା। ତ ଦୋସ୍ତ ମାନେ, ଇଥି ଟ୍ରିକ୍ ହଉଛେ ଦୋସ୍ତ ମାନେ, ଦେଖିଦେମା, ଆମେ ଗଣିଦେମା, 1, 2, 3, ଚାରଟା ଅଛି। ତ ଏଟା କିଛି କରବାର ନାଇନ ଦୋସ୍ତ ମାନେ, ଏଟା କାଁ କର୍ମା ଦୋସ୍ତ ମାନେ? 1 ଯୋଗ 2 ଯୋଗ 3 ଯୋଗ 4, 1 ପ୍ଲସ୍ 2 ପ୍ଲସ୍ 3 ପ୍ଲସ୍ 4, 4, 3, 7, 2, 9, 1, 10। ତ ଦୋସ୍ତ ମାନେ, ଏଥିର ଆନ୍ସର୍ ହେ 10, 10 ହେ ଦୋସ୍ତ ମାନେ ଏଥିର ଆନ୍ସର୍। ତ ଇ ଟାଇପ୍‌ର କ୍ୱେଶ୍ଚନ୍ ମାନେ ଆମର ପ୍ରାୟ ଗଭର୍ନମେଣ୍ଟ ଜବ୍‌ର ଏକ୍ଜାମ୍‌ରେ କିମ୍ବା ଡିଫେନ୍ସ ଲାଇନ୍‌ର ଜବ୍‌ର ଏକ୍ଜାମ୍‌ରେ ପ୍ରାୟ ଦେଖବାର୍ ଲାଗି ମିଲସି। ତ ଦୋସ୍ତ ମାନେ, ବିନା ଡେରି କରି ଚାଲୁନ୍, ଆଉ ଗୁଟେ ମୁଇଁ ଏକ୍ଜାମ୍ପଲ୍ ଲାଗି ଆଉ ଗୁଟେ ନମ୍ବର ନେଇଯାଇଛେ, 4 ନମ୍ବର। ଦେଖି ପକଉନ୍ ଦୋସ୍ତ ମାନେ, କେତେଟା ଅଛେ ଟ୍ରାଙ୍ଗଲ୍ ଇନେ ଗଣିଦେମା ଏନ୍ତା, 1, 2, ଦୁଇଟା ଅଛେ ଦୋସ୍ତ ମାନେ। କିଛି କରବାର ନାଇନ ଦୋସ୍ତ ମାନେ, 1 ଯୋଗ 2, ତ 2 1 ମିଶଲା ଦୋସ୍ତ ମାନେ କେତେ? 3। ଇତାର ଆନ୍ସର୍ 3 ହେ। ତ ଦୋସ୍ତ ମାନେ, ଇ ଟାଇପ୍‌ର ଯେତେ ବି ଆପଣଙ୍କୁ କ୍ୱେଶ୍ଚନ୍ ଥିବା ଦୋସ୍ତ ମାନେ, ଆରାମସେ ଆପଣ ଇଜିଲି ବହରେଇ ପାରବେ ଦୋସ୍ତ ମାନେ। ଆଉ ଯଦି ଆପଣ ଆଗରୁ ଆମର ଭିଡ଼ିଓ ମାନେ ନାଇଁ ଦେଖି ବେଲେ ପ୍ଲେଲିଷ୍ଟକେ ଯାଇକରି ଦୋସ୍ତ ମାନେ ମ୍ୟାଥ୍‌ର ସର୍ଟ ଟ୍ରିକ୍ସ ଆଉ ରିଜନିଂର ସର୍ଟ ଟ୍ରିକ୍ସ ଆରାମରେ ଦେଖିପାରବେ ଦୋସ୍ତ ମାନେ। ତ ବିଲକୁଲ ନାଇଁ ଘବରେଇ କରି ଗଭର୍ନମେଣ୍ଟ ଜବ୍ ଆହୁରି ବି ଡିଫେନ୍ସ ଲାଇନ୍‌ର ଜବ୍ ଆପଣମାନେ ଆରାମରେ ଇଜିଲି କ୍ରାକ୍ କରବେ। ଯଦି ଆପଣମାନଙ୍କୁ ଏନ୍ତା ଭିଡ଼ିଓ ଆହୁରି ଦରକାର ବେଲେ କମେଣ୍ଟରେ କହୁନ୍, ମୁଇଁ ଆପଣମାନଙ୍କର ଲାଗି ଆହୁରି ବି ଏନ୍ତା ଭିଡ଼ିଓ ବନାମି, ଆହୁରି ବି ଆପଣମାନଙ୍କୁ ହେଲ୍ପ କରମି। ତ ଦୋସ୍ତ ମାନେ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆମର ଚ୍ୟାନେଲ୍‌କେ ଆଗକେ ଆଗକେ ବଢ଼ାବେ, ନମ୍ବର 1 ଟେକ୍ ଗୁରୁକେ। ତ ଦୋସ୍ତ ମାନେ, ଜୁହାର, ଜୟ ମା ସମଲେଇ।